ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ। ଆଜ୍ ଫେର୍ ଆପଣଙ୍କ ସାମ୍ନାଥି କିଛି ନୂଆ ସୂଚନା ନେଇକିରି ଆସିଛେଁ। ଯେନ୍ତା ଆପଣମାନେ ଜାନୁଛନ୍ ଯେ ମୁଇଁ ସବୁବେଲେ ସେ ସବୁ ସୂଚନା ନେଇକିରି ଆନସି, ଯେନ୍ଟା କି ଆପଣମାନେ ଜାନବାର୍ ନିହାତି ଜରୁରୀ ଏ। ଦର୍ଶକ ବନ୍ଧୁ, ଆପଣମାନେ ଯେନ୍ମାନେ ସୁନ୍ଦରଗଡ଼େ ରହୁଛନ୍ ୟା ଯେନ୍ସି ଆଡ଼େ ବି ରହୁଛନ୍, ଆପଣ କାଣା ଏନ୍ତା କିଛି କରିକା ଯାଉଛନ୍ ଯେ ସେଟା ଇଲିଗାଲ୍ ଏ କହିକିରି, ଆଉ ତାକେ ଲିଗାଲାଇଜ୍ କରିକା ଚାହୁଁଛନ୍ କାଁ? ଆପଣ ଚାହୁଁଛନ୍ କାଁ ଯେ ଆପଣ କେନେ ଗୁଟେ ମଦ ଦୁକାନ କରବେ ଆଉ ସରକାରୀ ସ୍ତରରେ ସେଟାକେ ରାଇଟ୍ କରବେ କହିକିରି? ହେନ୍ତା ଯଦି ଭାବୁଛନ୍, ହେଲେ ଆପଣ ସୁନ୍ଦରଗଡ଼ ପୌରପାଳିକା ସାଙ୍ଗେ ଯୋଗାଯୋଗ କରୁନ୍। ସେଟା ବହୁତ ସେମାନେ ସୁବିଧାରେ ସେ ସବୁ ଜିନିଷ୍ ଆପଣକେ ସେବା ଯୋଗଉଛନ୍। ହଁ ଦର୍ଶକ ବନ୍ଧୁ, ଠିକ୍ ଶୁନଲେ, ସୁନ୍ଦରଗଡ଼ ପୌରପାଳିକା। କାଁଜେ କି ଇଲିଗାଲ ଜିନିଷ୍କେ ଲିଗାଲ କେନ୍ତା କରାହେବା, ସେଟା ସୁନ୍ଦରଗଡ଼ ପୌରପାଳିକା ବହୁତ ଠିକ୍ ଭାବରେ ଜାନିଛେ ଆଉ ସେନ୍ତା କରୁଛେ, ଯେନ୍ଟା କି ବିଜେପି ନେତୃତ୍ୱାଧୀନରେ ଚାଲୁଛେ ପୌରପାଳିକା। ଦର୍ଶକ ବନ୍ଧୁ, କିଛି ଦିନ ଆଗରୁ ଯେନ୍ତା ଆମେ ଗୁଟେ ଆଶଙ୍କା କରୁଥିଲା, ଯେନ୍ତା କି ବିଭିନ୍ନ ଜାଗାରେ ପରିବର୍ତ୍ତନ ହଉଛେ, ଅଧ୍ୟକ୍ଷ ପଦ ଲାଗି ଯେନ୍ଟା କି ଡାଇରେକ୍ଟ ହେଇଥିଲା, ପୌରପାଳିକାର ଅଧ୍ୟକ୍ଷ ପଦ ଗୁଡ଼ାକେ ଚେଞ୍ଜ ହଉଛେ। ଆପଣ ନିଶ୍ଚିତ ଭାବରେ ପେପର ମାଧ୍ୟମରେ ପଢୁଥିବେ, ବିଭିନ୍ନ ମିଡ଼ିଆ ମାଧ୍ୟମରେ ପଢୁଥିବେ, ଯେନ୍ଟା କି ଆମେ ଆଶଙ୍କା କରିଥିଲା, ମାନେ ଆଗରୁ ପୁରୁଣା ଭିଡ଼ିଓରେ ଯେ ଇନେ କାଁ ସତ୍ତା ପରିବର୍ତ୍ତନ ହେବା ପୌରପାଳିକାରେ, ଇନେ କାଁ ଅନାସ୍ଥା ପ୍ରସ୍ତାବ ଆସବା କାଁ, ହେନ୍ତା କିଛି ଗୁଞ୍ଜରଣ ଦେଖାଯାଉଛେ, ଯେନ୍ତା କି ଆଜ୍ ପେପରରେ ଆପଣମାନେ ଦେଖିଥିବେ ଦର୍ଶକ ବନ୍ଧୁ, ଯେନ୍ତା କି କାଲ୍ କି ପରଦିନେ ଆପଣଙ୍କର ଭବାନୀପାଟଣା କଳାହାଣ୍ଡିରେ ପରିବର୍ତ୍ତନ ହେଇଯାଇଛେ, ସେନର ଅଧ୍ୟକ୍ଷାକେ ଚେଞ୍ଜ କରାଯାଇଛେ। ବେଲେ କାଣା ସୁନ୍ଦରଗଡ଼ ବି ହେବା କାଁ? ନିଶ୍ଚିତ ଭାବରେ ଏଟା ପୁରୁଣା ଭିଡ଼ିଓରେ ଏଇ ପ୍ରଶ୍ନ ମୁଇଁ ଆପଣକେ ପଚରେଇଥିଲି, ଆଉ ସେଟା ଆଜ୍ ଟିକେ ଦୃଢ଼ୀଭୂତ ହେଇଯାଇଛେ ସେ ଆଶଙ୍କା। କାଁଜେ କି ଗତକାଲ ଯେନ୍ ବୈଠକ ହେଲା ପୌରପାଳିକାର କାଉନସିଲର ମାନଙ୍କର ବୈଠକ, ସେ ନେକେ ମାନେ ଆପଣଙ୍କର 11ଟା ବିଜେଡ଼ି କାଉନସିଲର ମାନେ ନି ଯାଇ, 11ଟା କାଁଜେ କହୁଛେଁ, 12ଟା ଅଛନ୍ ଆଉ କାଁଜେ 11ଟା ନି ଯାଇ, କାଁଜେ କି ଗୁଟେ ଯିଏ କି ପୌର ଉପାଧ୍ୟକ୍ଷ ଅଛନ୍, ସେ ସେନେ ପରେ ସାମିଲ ଥିଲେ, ଯେନ୍ଟା କି ସୂଚନା ମିଲିଛେ। ଦର୍ଶକ ବନ୍ଧୁ, ଭାବୁନ୍, ଯେନ୍ତା ଏଖେନ୍ ମୁଇଁ ଯେନ୍ ଷ୍ଟାର୍ଟିଂରେ ଯେନ୍ କଥା କହେଲି, ସେ କଥାକେ ଫେର୍ ଏଖେନ୍ ଆରମ୍ଭ କରୁଛେଁ ଯେ ଏଇ ତାନୁ ସତ୍ତା ପରିବର୍ତ୍ତନ ବିଷୟରେ ବି କଥା ଲାଗ୍ମା ଯେ ଚିନ୍ତା କରୁନ୍, ଯେନ୍ ମଦ ଦୁକାନ, ମାନେ ମଦଟା ସମାଜ ଲାଗି କେତେ କ୍ଷତିକାରକ ଆଏ, ଆପଣ ନିଶ୍ଚିତ ଭାବରେ ଜାଣିଥିବେ। ଆଉ ମୁଇଁ ମୋର୍ ପୁରୁଣା ଭିଡ଼ିଓ ଯେନ୍ ମଦ ବିଷୟରେ ଭିଡ଼ିଓ ବନେଇଛେଁ, ସେଥିରେ ବି ଆପଣକେ କହିଛେଁ ଆଉ ପ୍ରଶ୍ନ ବି ପଚରେଇଛେଁ ଯେ ପୌରପାଳିକା କାଏଁ ମଦ ବିକି କାଜେ ଚାହୁଁଛେ କାଏଁ? ଭାବୁତ୍, କିଛି ଦିନ ଆଗରୁ ଯେନ୍ତା ଜାଣିଥିବେ ଯେ ମାନେ ମଦ ଦୁକାନ ଗରା, ଯେନ୍ ମଦ କାଉଣ୍ଟର, ସରକାରୀ ମଦ କାଉଣ୍ଟର ଅଛେ, ଯେନ୍ ବିଦେଶୀ ମଦ ମିଲସି, ସେଟାକେ ସରକାର ବନ୍ଦ କରିଦେଲେ। ତାଙ୍କର ଜମି ଜୁମା ମାମଲା ଠିକ୍ ଅଛେ କି ନି କହିକିରି ଦେଖ କହେଲେ ଆଉ ବନ୍ଦ କରିଦେଇଛନ୍। ଏଖେନ୍ ବି ସିଲ୍ ଅଛେ। ଦର୍ଶକ ବନ୍ଧୁ, ବେଲେ ସେଟା ଭାବୁତ୍, ଆମର୍ ଇନର୍ ପୌରପାଳିକା ଛତିଶଗଡ଼ର ଗୁଟେ ଲୋକକେ ମଦ ବିକି କାଜେ ମାନେ ହଁ କହିଛେ। ଆଉ ଛତିଶଗଡ଼ର ଗୁଟେ ବେପାରୀ, ମଦ ବେପାରୀ ସୁନ୍ଦରଗଡ଼ ପୌରପାଳିକାର ସେ ମଦ ଦୁକାନକେ ନେବି କହିକିରି, ମାନେ ସେ ଗୁଟେ ଦୁକାନ ଘର ଇନେ ଲୋକ୍ ଦୁକାନ ଘର ନି ପାଇବାର୍ ପୌରପାଳିକାନୁ, ଛତିଶଗଡ଼ନୁ ବେପାରୀ ଆଉଛନ୍, ମାନେ ସେନୁ ମାନେ କେନ୍ତା ସୁବିଧା ପାଇ ଯାଉଛନ୍ ଯେ ପୌରପାଳିକା ତାଙ୍କେ ହମି ଭରି ଦଉଛେ, ଦୁକାନ ଗୁଟେ ଆଲଟ୍ କରିଛେ ମଦ ବିକ କହିକିରି। ପହେଲା ଇନର୍ ଲୋକର ନାଁ ସେ ଦୁକାନଟା ଥିଲା, ତାର୍ ବାଦ ମାନେ ମଦ ବେପାରୀ ଯେନ୍ ଛତିଶଗଡ଼ର ତାକେ ଆଲଟ୍ କରିଦେଲେ। ଚିନ୍ତା କରୁନ୍, କେନ୍ତା ଇନେ ପୌରପାଳିକା ଚାଲିଛେ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଭାବୁନ୍, ଯେନ୍ତା କି ମୁଇଁ କହିଛେଁ, ଆମର ପୌରାଧ୍ୟକ୍ଷା ଅଛନ୍, ତାଙ୍କର ଘର ପଛଆଡ଼େ କେନ୍ତା ବାମ୍ନୀ ବନ୍ଧ ଆଉ ଅନ୍ୟାନ୍ୟ ବନ୍ଧକେ କେନ୍ତା କଚରା କରିକିରି ପକେଇଛନ୍, ଆଉ ତାଙ୍କର ସମ୍ପର୍କୀୟ ହିଁ, ମାନେ ଅଧ୍ୟକ୍ଷାର ସମ୍ପର୍କୀୟ ହିଁ ମାନେ ସହରବାସୀକେ ସୁନା ସପନ ଦେଖାଲେ ଯେ ଇନେ ଆମେ ନୌ ବିହାର କରାମା ଇ ପଛଆଡ଼େ, ଆଉ ସବୁ ବନ୍ଧ ଗୁରାକେ ମିଶେଇ ଦେଲେ ଦର୍ଶକ ବନ୍ଧୁ। ଆଉ ସେନେ ନୌ ବିହାର ଏଖେନ୍ ହଉଛେ କାଏଁ? ଯାଉଁ ଦେଖବେ କେନ୍ତା କଚରା ହେଇକିରି ପଡ଼ିଛେ। ଆଉ ସେ ତାଙ୍କର୍ ସମ୍ପର୍କୀୟର ହୋଟେଲର କଚରା ବର୍ଜ୍ୟ ପାଏନ୍ ଆସିକିରି ସେନେ ଜମା ହଉଛେ ସେ ଜାଗାଥି। ଭାବୁନ୍ ତ କେନ୍ତା କଚରା କରିକିରି ପକେଇଛନ୍, କେନ୍ତା କେନ୍ତା ଲୋକ୍ ଥିସନ୍ ଯେ ସେମାନେ କେନ୍ତା କଚରା କରିକିରି ଗୁଟେ ଜାଗାକେ ପୁରା ବରବାଦ କରିଦେସନ୍। ଭାବୁନ୍, ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଇଲିଗାଲ ଉପାୟରେ ଯେନ୍ କନଷ୍ଟ୍ରକ୍ସନ କରାହେଇଛେ 39ଟା ଦୁକାନ ରଙ୍ଗାଢିପା ଛକରେ, ଏକ୍ସାଇଜ ସୁପରିଟେଣ୍ଡେଣ୍ଟଙ୍କର ଘର ଥିଲା, ତାଙ୍କେ ଭାଙ୍ଗିକିରି ଗୁଟେ ପୁରୁନା ଏଡିଏମ୍ ଯେନ୍ ଆମର୍ ଥିଲେ ସୁନ୍ଦରଗଡ଼ର ଭି ଆତ୍, ସେ ତାଙ୍କେ ସେ ପୁଞ୍ଜିପତିକେ ସାହାଯ୍ୟ କରିଥିଲେ, ଯେନ୍ଟା କି ଚର୍ଚ୍ଚା ହଉଛେ। ଆଉ ସେ ହିଁ ମାନେ ଇ ଯେନ୍ ଫର୍ଜରୀ କାମ କରବାରେ ମାନେ ସହାୟକ ହେଇଛନ୍ ସେ ପୁଞ୍ଜିପତିକେ। ଆଉ ପୁଞ୍ଜିପତିକେ ସାହସ ଦେଇଥିଲେ 39ଟା ଦୁକାନ ମାନେ ବନେଇ କାଜେ, ବନି ଯାଇଛେ। ଆଉ ସେଟାକେ ଲିଗାଲାଇଜ୍ କରି କାଜେ ଚେଷ୍ଟା କରାଯାଉଥିଲା କାଲିର୍ କାଉନସିଲ୍ ବୈଠକରେ, ଯେନ୍ଟା କି ବିଜେଡିର 11ଟା କାଉନସିଲର କାଏଲ୍ ସେଟାକେ ମାନେ ସେନୁ ବୟକଟ୍ କରିଛନ୍ ସେ ମିଟିଂକେ, କାଉନସିଲ୍ ବୈଠକକେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କାଏଲ୍ ମାନେ ବୟକଟ୍ କରାହେଇଛେ, କିନ୍ତୁ ବିଜେଡିର ଗୁଟେ କାଉନସିଲର ଯିଏ କି ମାନେ ସେନେ ମିଟିଂରେ ଉପସ୍ଥିତ ଥିଲେ, ଯେ ଭାଇସ୍ ଚେୟାରମ୍ୟାନ୍ ଅଛନ୍, ବେଲେ ସେ କାଁ ବିଜେପିକେ ସପୋର୍ଟ କରବେ କହିକିରି କହୁଛନ୍ କି କେନ୍ତା ଏ? ଚିନ୍ତା କରୁନ୍, 11ଟା କାଉନସିଲର ତ ତାଙ୍କର ମତ ଦେଇଦେଲେ ଯେ ଭାଇ, ଆମେ ଇ ଇଲିଗାଲ ଜିନିଷକେ ଆମେ ଲିଗାଲାଇଜ୍ କରିକା ଯେନ୍ ନି ଦଉଁ କହିକିରି ରଙ୍ଗାଢିପା ଛକରେ ଯେନ୍ ଇଲିଗାଲ ଜିନିଷ ହେଇଛେ, 39ଟା ଦୁକାନ ବନିଛେ, ଯେନ୍ ମଦ କାଉଣ୍ଟରକେ କଲେ କଲ୍ କାହାକେ କାଉନସିଲର ମାନକେ ନି କହିକିରି, ବିଜେଡିର 11ଟା କାଉନସିଲର ମାନକେ ନି କହିକିରି, ଛତିଶଗଡ଼ର ମଦ ବେପାରୀକେ ଦୁକାନ ଏଲଟ କରିଦେଇଛନ୍, ସେଟା ବି ବିଜେଡି କାଉନସିଲର ମାନେ ବିରୋଧ କରୁଛନ୍। ଚିନ୍ତା କରୁନ୍ କାଣା ସୁନ୍ଦରଗଡ଼େ ହଉଛେ। ଚିନ୍ତା କରୁନ୍ ଆପଣମାନେ, କେନ୍ତା ଇନର୍ ମାନେ ଲୋକ୍ ମାନେ ସରଳ ବିଶ୍ୱାସୀ ହେଇକିରି ଭୋଟ ଦେଇ ଦେଇଛନ୍ କାଉନସିଲର ମାନକେ। ଆଉ ଚିନ୍ତା କରୁନ୍ ଯେ କାଉନସିଲରେ କାଣା ହଉଛେ, ଚିନ୍ତା କରୁନ୍ ଯେ ଆପଣଙ୍କର ପୌରପାଳିକାରେ କେନ୍ତା ସବୁ କାମ ଚାଲିଛେ, ଯେ ଛତିଶଗଡ଼ର ବେପାରୀ ମଦ ବିକବେ ଇନେ। ଯିଏ ବି ଅର୍ଡର ପାସ୍ କରିଥିବା, ସେ ତ ବିନା ପିସିରେ ଦୁକାନ ଏଲଟ ନି କରିଥିବା। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ପୌରପାଳିକା କାହାର ନେତୃତ୍ୱରେ ଚାଲିଛେ? ଚିନ୍ତା କରୁନ୍, କାଉନସିଲର ମାନେ ଠିକ୍ କରିଛନ୍ କି ନି? ବୟକଟ୍ କରବାର୍ କଥା କି ନି? ମଦକେ ବିରୋଧ କରବାର୍ କଥା କି ନି? ଇଲିଗାଲ କାମକେ ବିରୋଧ କରବାର୍ କଥା କି ନି? ନିଶ୍ଚିତ ଭାବରେ ବିଜେଡି ଯେନ୍ କାଉନସିଲର ମାନେ ଯେନ୍ କାଲ୍ କାଉନସିଲ ବୈଠକକେ ବୟକଟ୍ କରିଛନ୍, ତାଙ୍କେ ଧନ୍ୟବାଦ ଦେବାର କଥା। ତାଙ୍କର ଇ ପଦକ୍ଷେପ ସ୍ୱାଗତ ଯୋଗ୍ୟ, ସମାଜର ହିତ ଲାଗି ଇ ପଦକ୍ଷେପ। ନା ତ ଏନ୍ତା ପୁଞ୍ଜିପତି ମାନେ ଆସିକିରି ସବୁ ଇଲିଗାଲ କନଷ୍ଟ୍ରକ୍ସନ କରିକିରି କାଲ୍ କେନ୍ ରୋଡ ଥି ବି ଇଲିଗାଲ କନଷ୍ଟ୍ରକ୍ସନ କରବେ ଆଉ କହେବେ ଯେ ଇଟା ପୌରପାଳିକା, ଆମେ ନେଇଯିମା କହିକିରି। ଭାବୁନ୍, ସବୁ ଇଲିଗାଲ ଜିନିଷକେ ଲିଗାଲାଇଜ କରବାର ଠିକା କାଏଁ ପୁଞ୍ଜିପତି ମାନେ ନେଇଛନ୍? ଆଉ ଇ ଯେନ୍ ସରକାର, ସେ ପୁରୁନା ସରକାର ହଉ କି ଇ ସରକାର ହଉ, ପୁରୁନା ସରକାର ସମୟ ତ କେହି ଭାଙ୍ଗବାର ଲାଗି ଚେଷ୍ଟା ନି କଲେ। ନୂଆ ସରକାର ଥି ରାଜସ୍ୱ ମନ୍ତ୍ରୀ କହୁଛନ୍ ଯେ ଆମେ ଇଲିଗାଲ କନଷ୍ଟ୍ରକ୍ସନ ସବୁ ଯେନ୍ ସରକାରୀ ଜାଗା ରହିଛେ ଭଙ୍ଗାମୁ କହିକିରି, ହେଲେ କାଣା ଇଏ ଚୁପ୍ ରହେବେ କାଏଁ? ମୁଇଁ ଯାହା ଶୁନା ଯାଇଛେ, ମାନେ ଅନଅଫିସିଆଲ ରିପୋର୍ଟ ଯାହା ମିଲଛେ, ଆଉ ନନ୍ ଅଫିସିଆଲ ହିସାବରେ ମାନେ ସେନେ କୁହାଯାଇଛେ ପୁଞ୍ଜିପତିକେ, ଇଟାକେ ଜଲଦି ଲିଗାଲାଇଜ କର, ନିହେଲେ ସରକାରୀ ହିସାବ ଥି ଇଟାକେ ଭଙ୍ଗା ଯିବା କହିକିରି। ହେଥିଲାଗି ପୁଞ୍ଜିପତି ମହୋଦୟ ଲାଗି ଯାଇଛନ୍ ଯେ କେନ୍ତା ଇ ଦୁକାନ ଘର ଘରା ଯେନ୍ ଇଲିଗାଲ ଅଛେ ତାକେ କେନ୍ତା ଲିଗାଲାଇଜ କରମୁ କହିକିରି। ଆଉ ସେଥିର୍ ଲାଗି କାଏଲ୍ ସବୁ ଯୋଜନା ପ୍ରସ୍ତୁତ ହେଇ ସାରିଥିଲା ଯେ କାଉନସିଲ ବୈଠକ ଥି ଯେନ୍ଟାକି ପୁରୁନା ଦିନ ଗରା ଥି ଯେନ୍ଟା କାଟ ଖାଇଥିଲା, ଯେନ୍ଟାକି ଆନିଥିଲେ କଥା ସାମ୍ନା ଥି ବେଲେ ବିଜେଡି କାଉନସିଲର ମାନେ ମନା କରିଥିଲେ। କାଏଲ୍ ସେ ଚେଷ୍ଟା ଫେର୍ କରାଗଲା ଯେ କେନ୍ତା ସେ ଇଲିଗାଲ ଦୁକାନ ଗରାକେ କେନ୍ତା ଲିଗାଲାଇଜ କରାଯିବା କହିକିରି। ଭାବୁନ୍, କେନ୍ ପୁଞ୍ଜିପତି ଆଏ ଯେ ଯାହାର ମାନେ ପ୍ରରୋଚନାରେ ପୌରପାଳିକା ଚାଲିଛେ? ଚିନ୍ତା କରୁନ୍, ପୌରପାଳିକା ଅଧ୍ୟକ୍ଷା ବି କାଏଁ ସେ ପୁଞ୍ଜିପତିର କଥାରେ ଉଠ ବସ ହଉଛନ୍ କାଏଁ? ଚିନ୍ତା କରୁନ୍, ସିଧା ସିଧା କହି ଦଉନ୍ ପ୍ରେସ୍ କନଫରେନ୍ସ କରିକିରି ଯେ ଆମେ ଇନେ ମଦ ବିକି କାଜେ ଅନୁମତି ଦେଇଛୁଁ ପୌରପାଳିକାର ଗୁଟେ ଦୁକାନ ଘର ଥି। ଚିନ୍ତା କରୁନ୍ ଯେ ଆମେ ଚେଷ୍ଟା କରୁଛୁଁ କହିକିରି, ପୌରପାଳିକା କହୁ ଯେ ଆମେ ଯେନ୍ ଇଲିଗାଲ କନଷ୍ଟ୍ରକ୍ସନ ହେଇଛେ, ଗୁଟେ ପ୍ରେସ୍ କନଫରେନ୍ସ କରିକିରି କହିଯୁ ଯେ ଇଲିଗାଲ ଯେନ୍ କନଷ୍ଟ୍ରକ୍ସନ ହେଇଛେ, ଆମେ ଇଟାକେ ନେଇକେ ଯେ ଚେଷ୍ଟା କରୁଛୁଁ, କାରଣ ବି ବତଉ କାଁଜେ ନେଇକେ ଯେ ଚେଷ୍ଟା କରୁଛୁଁ। ଭାଇ, ତୁମେ ଦାଦାଗିରି ମାରିକିରି ଲୋକ୍ ନୁ ପଇସା ଠକି ନେଇକିରି ସରକାରୀ ଜାଗା ଥି କବଜା କରିକିରି ଦୁକାନ କରବ, ଆଉ ତୁମର ସରକାର ଅଛେ କହିକିରି, ତୁମର ପୌରପାଳିକା ଅଧ୍ୟକ୍ଷା ତୁମର ସାଙ୍ଗେ ଅଛନ୍ କହିକିରି, ଇ 39ଟା ଦୁକାନ ଯେ ଇଲିଗାଲ ଉପାୟ ଥି ବନଛେ, ତାକେ ତୁମେ ଲିଗାଲାଇଜ କରବ? କାଣା ତୁମେ ଭାବୁଛ ସୁନ୍ଦରଗଡ଼ର ଲୋକ୍ ଗୁରାକେ? ନିଶ୍ଚିତ ଭାବରେ ଯଦି ଇଟା ଯେନ୍ 11ଟା କାଉନସିଲର ଯଦି ବିଜେଡିର ବିରୋଧ ଯଦି ନାଇଁ କରତେ, ଇଟାକେ ଲିଗାଲାଇଜ କରିକିରି ରଖିଦେଇତ, ଆଉ ବାହାଦୁରୀ ମାରତ ଯେ ଆମେ ଯେନ୍ଟା ଚାହୁଁଛୁଁ ଆମର ସେଇଟା ହିଁ ହଉଛେ, ସରକାର ଆମର ଆଏ, ମନ୍ତ୍ରୀ ଆମର ଆଏ କହିକିରି, ବେଲେ କାଁ ସମ୍ବିଧାନ ବି ତମର ଆଏ? ନିୟମ କାନୁନ କିଛି ଅଛେ କି ନି ନ ସୁନ୍ଦରଗଡ଼େ? କି ତମେ ଯେନେ ଚାହେଁବ ହୋଟେଲ ବନାବ, ଯେନେ ଚାହେଁବ ସେନେ ହୋଟେଲର କଚରା ପାଏନ୍ ପକେଇକିରି ସାର୍ବଜନୀନ ଯେନ୍ ପାଏନ୍ ଜାଗା ଅଛେ ଯେନ୍ଟା କି ଜଳ ଉତ୍ସ ସେନେ ପକାବ, ଇନେ ନୌ ବିହାର କର୍ମା କହିକିରି ଲୋକକେ ଭୁଆଁ ବୁଲାବ, ଇ ସବୁ କାମ କରବ। ଆଉ ତମକେ କେହି ବିରୋଧ ନାଇଁ କରବେ। ହେଥିର୍ ଲାଗି ଇ ସବୁ କାରଣ ଲାଗି ଯେନ୍ ଇ 11ଟା ମାନେ ଯେନ୍ କାଉନସିଲର ବିଜେଡିର ସେମାନେ ବିରୋଧ କରଛନ୍। ମେ ବି ଇଟା ଫାର୍ଷ୍ଟ ଷ୍ଟେପ୍ ଆଏ ଅନାସ୍ଥା ପ୍ରସ୍ତାବ ଲାଗି। କିନ୍ତୁ ବିଜେଡିକେ ବି ପ୍ରଶ୍ନ ଅଛେ ଯେ ତୁମର ଯେନ୍ ଗୁଟେ କାଉନସିଲର କାଲ୍ ମିଟିଂରେ କେନ୍ତା ଥିଲେ, ଯିଏ କି ଭାଇସ୍ ପ୍ରେସିଡେଣ୍ଟ, ଭାଇସ୍ ଚେୟାରମ୍ୟାନ୍ ଅଛନ୍? ନିଶ୍ଚିତ ଭାବରେ ବିଜେଡି ଜିଲ୍ଲା ସଭାପତି ବି ତାର ଉତ୍ତର ଦେବାର କଥା ଯେ ତମର ପାର୍ଟି ଭିତରେ ସମନ୍ୱୟ ନିନ କାଏଁ, ପାର୍ଟି ପାୱାର ନୁ ପଲେଇ ଗଲା ବେଲେ ମନ ଇଚ୍ଛା କାମ କରୁଛନ୍ କାଏଁ? ଆଉ ତମର ପାର୍ଟିର ମେମ୍ବର ମାନେ ଯାହାକେ ତୁମେ ଉପାଧ୍ୟକ୍ଷ ବନେଇଥିଲ ହ୍ୱିପ୍ ଜାରି କରିକିରି, ସେ ମନ ଇଚ୍ଛା ତାଙ୍କର କାମ କରବେ କାଏଁ? ନିଶ୍ଚିତ ଭାବରେ ପାର୍ଟି ପାୱାର ନୁ ଯାଇଛେ ବେଲେ ନିଶ୍ଚିତ ଭାବରେ ସମସ୍ତେ ମନ ଇଚ୍ଛା କାରବାର କରିକେ ଯେ ଚେଷ୍ଟା କରୁଛନ୍। ଆଉ ସେ କଥା ଆମେ କାଁଜେ କହମା, ବିଜେଡିର ତାଙ୍କର ନିଜର ମାମଲା ଏ, ସେଟା ତାଙ୍କର ଅନ୍ତର୍ଦ୍ୱନ୍ଦ୍ୱ ହଉ କି ଅନ୍ତର୍କଳହ ଥାଏ, ଆମେ ସେ ତାର ବିଷୟରେ ନି ଯାଉଁ। କିନ୍ତୁ ଗୁଟେ ଜିନିଷ ଆଏ, ଯେନ୍ ପୌରପାଳିକାର 11ଟା ବିଜେଡି କାଉନସିଲର ଯେନ୍ ଇ ସବୁ ମାନେ ବିରୋଧ କରିଛନ୍, ଇ ସବୁ ଜିନିଷକେ କାଲ୍ ବିରୋଧ କରିକିରି ଯେନ୍ ଇ କାଉନସିଲ ବୈଠକକେ ବର୍ଜନ କରିଛନ୍, ସେଟା ସ୍ୱାଗତ ଯୋଗ୍ୟ କଥା। ମୁଇଁ ତ କହେବି ଯେ ଯଥାଶୀଘ୍ର ଆପଣମାନେ କାଉନସିଲ ଯେନ୍ଟା କି ରେ ଆପଣମାନେ ଯଦି ସାହସ ଅଛେ ହେଲେ, ଯଦି ଆପଣ ଚାହୁଁଛନ୍ ଯେ ପ୍ରୁଫ୍ କରବେ ଆପଣମାନେ ଇ ପ୍ରକାର ଇଲିଗାଲ କାମ ସାଙ୍ଗେ ନିନ, ବିଜେପି ସାଙ୍ଗେ ଭାଇ ଭାଇ ନୁହଁ, ହେଲେ ନିଶ୍ଚିତ ଭାବରେ ଅନାସ୍ଥା ପ୍ରସ୍ତାବ ଆଗାମୀ ଦିନ ଥି ଯେତେ ଜଲ୍ଦି ହଉଛେ ଆଗତ କରୁନ୍, ଆଉ ଲୋକମାନଙ୍କର ସାମ୍ନା ଥି କ୍ଲିୟର କରୁନ୍, ସ୍ପଷ୍ଟୀକରଣ ଦଉନ୍ ଯେ ଆମେ ସୁନ୍ଦରଗଡ଼େ ଯେନ୍ ଜିନିଷ ଇଲିଗାଲ ହଉଛେ, ଆମେ ତାର୍ ସାଙ୍ଗେ ଠିଆ ନି ହଉଁ କହିକିରି। ୟା କହି ଦଉନ୍ ଯେ ଆମେ ବିଜେପି ବିଜେଡି ଭାଇ ଭାଇ, ଆଉ ଲୋକମାନକେ ଆମେ ସୁନ୍ଦରଗଡ଼ର ଲୋକମାନକେ ଠକମୁ, ଇଲେକ୍ସନ୍ ବେଲେ ଝଗଡ଼ା ହେମୁ, ଆଉ ଭୋଟ ଆପଣମାନଙ୍କର୍ ନେଇଯିମୁ, ତାର୍ ବାଦ 5 ବରଷ ଠକମୁ କହିକି। କିନ୍ତୁ ମୁଇଁ ଭାବୁଛେଁ ହେନ୍ତା ନୁହେଁ, କାଏଁଯେ କି ବିଜେଡି ବାଲେ ନିଶ୍ଚିତ ଭାବରେ PWD IB ନେ ମିଟିଂ କରଲେ 2 ଦିନ ଆଗରୁ, ଆଉ ଏକତ୍ର ରହେଲେ 11ଟା କାଉନସିଲର। ହୁଏତ ଗୁଟେକେ ସେମାନେ ଘିଚବାରେ ମାନେ ଇଏ ହେଇଯାଇଥାନ୍, ମାନେ ସକ୍ସେସ୍ ହେଇଯାଇଛନ୍ ବିଜେପି ବାଲେ। କିନ୍ତୁ 11ଟା କାଉନସିଲର ଯେନ୍ଟା ମୁଇଁ ଫଟୋ ଦେଖିଲି, ଆପଣକେ ବି ଷ୍ଟାର୍ଟିଂନୁ ଫଟୋ ଦେଖେଇଥିଲି, ଏକତ୍ରିତ ଅଛନ୍, ସଂଘବଦ୍ଧ ଅଛନ୍। କିନ୍ତୁ ଦେଖାଯିବା ଆଗାମୀ ଦିନ ଥି ସେମାନେ ଚୁପ୍ ରହିଯାଉଛନ୍ କି ଯେନ୍ ମଦ ଦୁକାନକେ ବିରୋଧ କରୁଛନ୍ କି ଯେନ୍ 39ଟା ଯେନ୍ ଇଲିଗାଲ ଉପାୟରେ ଯେନ୍ ବନ୍ଦ ଦୁକାନ ତାକେ ମାନେ ବିରୋଧ କରିକିରି ସରକାରକେ ବି ଆଗାମୀ ଦିନ ଥି କହେବେ, ତାର୍ ଲାଗି ପ୍ରୋଟେଷ୍ଟ କରବେ କାଁ। ରାଜସ୍ୱ ମନ୍ତ୍ରୀ କହିଛନ୍, ଯେନ୍ଟା ଇଲିଗାଲ ଜାଗା ଥି ଯେନ୍ ସବୁ କନଷ୍ଟ୍ରକ୍ସନ୍ ଇଲିଗାଲ ଉପାୟରେ ହେଇଛେ ସରକାରୀ ଜାଗାରେ, ତାକେ ଆମେ ଧ୍ୱସ୍ତ ବିଧ୍ୱସ୍ତ କରମୁ। ବିଭିନ୍ନ ଜାଗାରେ ହଉଛେ ବି। ସେଥିର୍ଲାଗି ସୁରେଶ ପୂଜାରୀ ମହୋଦୟ, ଯିଏକି ଓଡ଼ିଶାର ରାଜସ୍ୱ ମନ୍ତ୍ରୀ ଅଛନ୍, ତାକେ ବହୁତ ବହୁତ ଧନ୍ୟବାଦ। ଯେ ଦେଖମା ଆଗାମୀ ଦିନ ଥି ଦେଖିକେ ଯେ ବାକି ରହେବା, ସୁରେଶ ପୂଜାରୀ ମହୋଦୟ ଆଉ ଯେନ୍ ରାଜସ୍ୱ ମନ୍ତ୍ରୀ ଅଛନ୍, ଏଇ ରଙ୍ଗାଡ଼ିପା ଛକରେ ଯେନ୍ ଇଲିଗାଲ କନଷ୍ଟ୍ରକ୍ସନ୍ ହେଇଛେ, ସେଟାକେ ଭଙ୍ଗେଇ ପାରୁଛନ୍ କାଁ? କି ପୁଞ୍ଜିପତିକେ ଡରି ଯିବେ ସୁରେଶ ପୂଜାରୀ କାଁ? ଇ ରଙ୍ଗାଡ଼ିପା ଛକର ଦୁକାନ ଯେନ୍ ପୁଞ୍ଜିପତି ବନେଇଛେ, ଯେନ୍ ପୋଷ୍ଟ ଦି ଅଛନ୍, ସୁରେଶ ପୂଜାରୀ ସେ ପୁଞ୍ଜିପତିକେ ଡରୁଛନ୍ କାଁ? ଓଡ଼ିଶା ସରକାର ସେ ପୁଞ୍ଜିପତିକେ ଡରବା କାଁ? ଆଉ ସେ ଦୁକାନ ଗୁରାକେ ଲିଗାଲାଇଜ୍ କରବା କାଁ? କି ସେ ଦୁକାନକେ ଭଙ୍ଗାବା? କି ଓଡ଼ିଶା ସରକାର ଏଥିର୍ ଲାଗି ଖାଲି ପାରଙ୍ଗମ ଆଏ ଯେ ଗରିବ ଦୁଖୀ ଲୋକର ଘର ଘରାକେ ଭଙ୍ଗାବା, ଯେନ୍ ଗରିବ ଦୁଖୀ ଲୋକ ସରକାରୀ ଜାଗା ଥି ତାରପୋଲିନ୍ ଢାପିକିରି ରହୁଛନ୍, ତାଙ୍କର୍ ଘରକେ ଭଙ୍ଗାବା କାଁ? ପ୍ରଶ୍ନ ଇଟା ରହେଲା ଦର୍ଶକ ବନ୍ଧୁ, ଯେ ଓଡ଼ିଶା ସରକାର, ରାଜସ୍ୱ ମନ୍ତ୍ରୀ ଇ ଇଲିଗାଲ କନଷ୍ଟ୍ରକ୍ସନ୍ ରଙ୍ଗାଡ଼ିପା ଛକରେ ଯେନ୍ ହେଇଛେ 39ଟା ଦୁକାନ, ତାର୍ ଉପରେ କେଭେ ପଦକ୍ଷେପ ନଉଛନ୍, ତାର୍ ଉପରେ କେଭେ ବୁଲଡୋଜର ଚଲଉଛନ୍? ଯିବାର ଆଗରୁ ଫେର୍ କହେବି, ଯେନ୍ 11ଟା ୱାର୍ଡ କାଉନସିଲର ଆମର୍ ବିଜେଡିର ଯେନ୍ ଇଲିଗାଲ କାମ ଗୁରାକେ ପୌରପାଳିକାରେ ମାନେ ବିରୋଧ କରିକିରି କାଲିର୍ କାଉନସିଲ ବୈଠକକେ ବର୍ଜନ କରିଛନ୍, ତାଙ୍କେ ମୋର୍ ତରଫରୁ ବହୁତ ବହୁତ ଧନ୍ୟବାଦ, ସୁନ୍ଦରଗଡ଼ବାସୀଙ୍କ ତରଫରୁ ବି ବହୁତ ବହୁତ ଧନ୍ୟବାଦ। ଦର୍ଶକ ବନ୍ଧୁ, ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଇଟାକେ ବହୁତ ମାତ୍ରାରେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଇତାର ଯେନ୍ ଫେସବୁକ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଲିଙ୍କ୍କେ ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ନିଜର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ଯଦି ଚାହୁଁଛନ୍ ଉଚିତ ବିଶ୍ଳେଷଣ ଆସୁ, ସବୁ ଖବର ଆପଣଙ୍କର ନେ ପହଞ୍ଚୁ, ହେଲେ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।